ଏବା ଇଟା କେନ୍‌କେ ବାହାରି ଗଲୁ ଆମେ ଉଡ଼ାଜାହାଜ ଦେଖବାର୍ ଲାଗି। ଜୁହାର ଝାରସୁଗୁଡ଼ା, ଜୟ ମା ସମଲେଇ। ଯେନ୍ତା ଆପଣମାନେ ଦେଖି ପାରୁଥିବେ, ମୁଇଁ ବ୍ୟାଗ ଗୁଟେ ଧରିକିରି ଏନ୍ତା ଘିଚତେଲ ରାପତେଲ କାହିଁ ଯାଉଛେଁ ବୋଲି। ସତ୍ କହିଲେ ଝାରସୁଗୁଡ଼ା ଲୋକମାନେ ଏତେ ପରେଶାନ କରିଦେଲେ ଯେ କାଁ କରବ, ମୁଇଁ ଭାଗିଦେଲି ଆମର ଝାରସୁଗୁଡ଼ା ଛାଡ଼ିକରି। ହେନ୍ତା ନି ଭାବ ଫ୍ରେଣ୍ଡସ୍, ଆମେ ବାହାରୁଥିଲୁ ଆମର୍ ଷ୍ଟଡି ଟୁର୍ ନିକେ, ଆଉ ସେଟା ହେଲା ବତଉଛେଁ, ରହ ଟିକେ ଦମ ଧର। ତ ଆମେ ଇଟା ପହଞ୍ଚି ଯାଇଛୁ ଆମର୍ ଭୁବନେଶ୍ୱର, ମାନେ କ୍ୟାପିଟାଲ ସିଟି ଅଫ୍ ଓଡ଼ିଶା। ଯେନ୍ତା କି ଆପଣମାନେ ଜାନିଥିବେ, ଆମର୍ ଗୁଟେ ଷ୍ଟଡି ଟୁର୍ ପ୍ଲାନ୍ ହେଇଛେ, ଆଉ ଇଟା ଆମେ ଯାଉଛୁ। ତ ଟ୍ରାଭେଲ କଲା ପରେ ଆମର୍ ପଣ୍ଡା ଭାଇ, ନାଇଁ ନାଇଁ, ପାଣ୍ଡା ଭାଇର ହାଲତ ଦେଖ। ତାରପରେ କହୁଛୁ ଉତରବାର ମସିନ୍ ଥି ଆମେ ଉତରି ଦେଲୁ, ଆଉ ଦେଖ କାଣା ହେଲା ଯେ। ତାରପରେ କହୁଛୁ ଆମର୍ ବାକି ପଣ୍ଟର ମାନେ ବି ପଲେଇ ଆଇଲେ, ଆଉ ଇ ଆମର୍ ଚୁଲବୁଲିର କଥା କାଣା କହେମି, ନିଜେ ଦେଖି ପକ। ଓହୋ ହୋ ହୋ, ନି କହ। ଆଉ ଇ ଦୁଇଟାର ବନ୍ଧୁ ମିଲନ ତ ବୁଆ, ବୁଆ, ବୁଆ। ଖାଲି ପିଲାମାନଙ୍କର କଥା କହୁଛ କାଇଁ, ଏମାନଙ୍କରଟା ବି ଦେଖ। ତାରପରେ ଆସିଲା ଆମର ଇ ଦୁଇଟା। ତାରପରେ ଆମେ ବାହାରି ଗଲୁ ଆମର ବରମୁଣ୍ଡା ବସ୍ ଷ୍ଟାଣ୍ଡ କେ, ଆଉ ମତେ ଧରେଇ ଦେଲେ ବ୍ୟାଗ, କାଏଁ କି ମୁଇଁ ତାଙ୍କର ସବୁନୁ ବଡ଼ ଭାଇ ନା। ଆଉ ବାକିଟା ଦେଖମା ଆମେ ପାର୍ଟ 2 ଭିଡିଓରେ।